ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା କରୁଛେଁ ସାଙ୍ଗମାନେ ଭଲ୍ ଥିବେ। ଆଉ ଇଟା କମେଡିର କିଛି ସୁଟିଂ, ଯେନ୍ଟା ଆପଣମାନଙ୍କୁ ମୁଇଁ ନାଇଁ ଦେଖେଇଥାଇ, ଆଉ ଅଧା ବାକି ଥିଲା, ଆଉ ଅଧା ଫେର୍ ବି ଅଛି, ଆଉ ଗୁଟେ ଭିଡିଓ ହେବା। ତ ଆଜିର ଆପଣମାନଙ୍କୁ ମୁଇଁ ଦେଖଉଛେଁ, ଇଟା 2 ନମ୍ବର ଦିନର ସୁଟିଂ ଏ। 2 ନମ୍ବର ଦିନେ ଆମେ କେନ୍ ସିନ୍‌କେ ସୁଟିଂ କରିଥିଲୁ, ଆଉ କେତେଟା ସିନ୍ ହେଲା, କେନ୍ତା କେନ୍ତା କରିଥିଲୁ, ଛୁଆମାନେ ବି କେତେ ମସ୍ତି କରୁଛନ୍, ଛୁଆମାନେ ବି କେନ୍ତା ଆମର କପି କରୁଛନ୍ ଯେ ଆପଣମାନେ ଦେଖିବେ ଆଜିର ଭିଡିଓରେ। ସାଙ୍ଗମାନେ ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ, ଜୟ କୋଶଲ। ଆଜିର ଆମେ ଫେର୍ ଆସିଲୁନ ସୁଟିଂ କରବାର୍ ଲାଗି। ଆପଣମାନଙ୍କୁ ଦେଖଉଛୁ କେତେ ମେହନତ ଲାଗ୍ସି ଗୁଟେ ସୁଟିଂରେ, ମାନେ ଗୁଟେ ଭିଡିଓ ବନାବାରଟା। ସବୁ ଆପଣମାନଙ୍କର ପ୍ୟାର ଲାଗି ବନା ହଉଛି ଏଇଟା, ଦେଖିବେ। କାହିଁକି ଯେନେ ଟିକେ ଟିକେ ସୁଟିଂ କେନ୍ତା କରାସି ସବୁ ଦେଖାମୁ। ଆଜିର ଆମର ସାଙ୍ଗେ ଆଇଛନ୍ ଉଷା, ଦେଖ। ହାଏ। ଆମର ସାଥ ଦେବେ ଆଜିକା। एक जन पूछ रही थी ना आपको। हाँ। उषा दीदी को बताइएगा। तो मैं बोली, उन लोग गाँव गए हैं, आएंगे तो बोल दो, हाँ, मैं तो आ गई, अब आऊंगी। अब दिख गई मैं, देख लो। ଆଉ ଇଟା ଦେଖୁନ୍ ସାଙ୍ଗମାନେ, ଆମେ ଗାର୍ଡେନ ଭିତରକେ ଯାଉଥିଲୁ, ଏଟା ଉଷା ପଚରଉଥିଲେ, କାଁ କାଁ ପେଡ଼ ମାନେ ଅଛେ ହେଟା ବୋଲିକରି। ତ ବତଉଥିଲେ ଆମର ଇମାନେ ହେଟା କାଁ କାଁ ପେଡ଼ ମାନେ ଆଜି। ଆଉ ଆସିଥିଲେ ସେ ଘାଏ କେଭେ ତ, ଆଉ ନାଇଁ ଆସିତେ ଏତ୍କି ଦିନୁ କହୁଥିଲେ। ତ ଚାଲ ଯିମା ବୁଲି ଆସ୍ବ ବୋଲି କହେଲୁ ବେଲେ ହଁ ବୋଇଲେ। ଆଉ ଏଟା ଯାଉଛୁ ଆମେ କେନ ସୁଟିଂ କରମୁ ଯେ ଜାଗା ଦେଖୁଛୁଁ। ଇହାଦେକା ଆପଣମାନଙ୍କୁ ମୁଇଁ ଦେଖଉଛେଁ, ଇ ସିନ୍‌ଟା ଇମାନଙ୍କୁ କମ୍ ସେ କମ୍ 10 ଘାଏ କରବାର୍ ଲାଗି ପଡ଼ିଥିଲା। କେତେ ମେହନତ ଦେଖୁନ୍ ଆପଣମାନେ। ମଜା ଆସିବା, ଆସିବା। Oh no! ଆସଣା ଯେ ରୋଡ ଆଜ୍ ମଜା ଆସିବା ଆଜ୍। ଆଜ୍। ଇ ବାବା, ଆଜ୍ ରୋଡ ରେ। ଆଜ୍ ରୋଡ ଦେଖି। It's the motherfucking D-O-double-G. Snoop Dogg. Oh no! ଓଇ, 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 ଓଇ। ଆମର କ୍ୟାମେରାମ୍ୟାନ ଦେଖ, କ୍ୟାମେରା ସେଟିଂ। कैमरा हूँ मैं। कैमरा हूँ मैं। ଘାଏ ସୁଟିଂ କଲୁ ନ, ବିଗଡ଼ି ଗଲା। ଫିର୍ କରମୁ। ଫିର୍ କରମୁ। ଇଥି ଦେଖ, କ୍ଲିୟର ହଉଛେ ଏଦେ। ଆଉ ସାଙ୍ଗମାନେ, ଇ ଯେନ୍ ସିନ୍ ହଉଛେ କିନି, ଇଟା କିନି, 12-15 ଘାଏ ଆମେ କମ୍ ସେ କମ୍ କରିଥିମୁ ଦୁହି ଜନେ। ଇ ଗୁଟେ ସିନ୍ ଥି ଆମକୁ ଦିନ ପାହିଗଲା ପୁରା। ଆଉ ଇଟା ଆମକୁ କ୍ଲୋଜଅପ୍ ନେବାର୍ ଥିଲା, ତ ସେଥିର୍ ଲାଗି ଇଟା କଟ୍ ହେଇଗଲା, ନାଇଁ ବନଲା। ଆଉ ଇ ଜାଗାରେ ନା କରି ଆମେ ଅଲଗା ଜାଗାରେ କରିଛୁଁ, ଆପଣମାନେ ଦେଖିଛନ୍ ଭିଡିଓରେ। ଆଗକେ ଫିର୍ ଦେଖାମି ଆପଣମାନଙ୍କୁ କେତେକା ଭୁଲ୍ ହେଇଛେ। ସବୁକେ ତ ନା ଦେଖାଇ, ଟିକେ ଟିକେ ଦେଖେଇଛେଁ ଆପଣମାନଙ୍କୁ। ସବୁ ଯଦି ଭରିଦେମି ବେଲେ ବହୁତଟେ ଲମ୍ବା ହେଇଯିବା। ତ ଦେଖୁନ୍ ସାଙ୍ଗମାନେ, କେତେଟେ ପରିଶ୍ରମ କରବାର୍ ଲାଗି ପଡୁଛେ ଯେ ନାଇଁ କହନ ପୁରା। ସାଙ୍ଗମାନେ, ଆମର୍ ଅଧା ସୁଟିଂ ହେଇଛେ, ଆଉ ଆମେ ଘରେ ଖାନା ନେଇ ନୁଆ କରି ଆସିଛୁ ନି। ଇହାଦେ ଖାଏମୁ, ସମସ୍ତେ ଖାଇ ପକାମୁ, ତାର୍ ପରେ ଫେର୍ ମୂଲ୍ ହେଇଯିବା ଆମର୍ ସୁଟିଂଟା। सब बैठेंगे। खाएंगे अभी। चलो बैठो, उधर बैठो। यहाँ बैठूंगी। हाँ। आज फिर चोट लग गया रे। कल तो दो बार, तीन बार गिरी है जी। दो बार गिरी है ना, आज दो बार गिरी है। हाँ, वो सब बोल रहा था। कैसे बोलता हफ्ते के? क्यों बोलता हफ्ते के? हाँ, तामना करते हो क्या? बोलना तो सीख रहे हो तो वे वैसे बोलते हैं। कैसी आदमी? आद्या जैसे बोलता है, मेरे जैसे भी बोलता है। ଆଉ ଖାନା ମାନେ ନାସ୍ତା ତ ଖାଉଥିଲୁଁ, ଫିର୍ ନେଇକରି ବି ଯାଉଥିଲୁଁ। ତ ଏଦିନେ ନେଇଥିଲୁଁ ଆମେ ପରାଠା ନେଇଥିଲୁଁ, ଆଉ ଆଲୁ ଭର୍ତ୍ତା, ଆଉ ଥିଲା ଟମାଟର ଚଟନି ବି ଥିଲା, ଆଚାର ବି ନେଇଥିଲୁଁ। ଆଉ ଏଇଟା ସଭେ ବସିକରି ଖାଉଛୁଁ। ଛୋଟେ ପାର୍ଟି ଲେଖେ ବି ହେଇଯାଉଛେ, ମଜା ବି ଲାଗୁଛେ, ଆଉ ସିଆଡ଼େ ପରିଶ୍ରମ ବି ଲାଗୁଛେ, ବହୁତ ବଢ଼ିଆ ବି ଲାଗୁଛେ। ତ ଦେଖିପାରୁଥିବେ, ଏଇଟା ସମସ୍ତେ ଖାଉଛୁ ଆମେ ବସିକରି। ଆଉ ଛୁଆମାନେ ତ ଫୁଲ୍ ମସ୍ତି କରୁଛନ୍, ତାକର୍ ଲାଗି ଗାର୍ଡେନ୍ ବେଲକେ ସବୁଆଡ଼େ ପୁରା ଝୁଲା ମାନେ, ଫିସଲ ପଟ୍ଟି ମାନେ ଅଛେ ବେଲେ ସେମାନେ ଯାଇ ଯାଇ କରି ଝୁଲି ଝୁଲା କରି ଆସୁଛନ୍। ଆଉ ଇଆଡ଼େ ଆମର୍ ସୁଟିଂ ଆମେ କରୁଛୁଁ। ଏଟା ଫୋନ୍ ଆସିଥିଲା ତ ମୁଇଁ ଏଟା କଥା ହଉଥିଲି। ତ ଏଟା ଖାଇ ଖୁଆ ନଉଛୁଁ, ଫେର୍ ତାର୍ ପରେ ଆରମ୍ଭ ହେଇଯିବା। ତ ଆପଣମାନଙ୍କୁ ମୁଇଁ ଆଗକେ ଦେଖଉଛେଁ। ଆଉ ଆମର୍ ଛୁଆମାନେ କେନ୍ତା ଆମର୍ କପି କରୁଛନ୍ ଆଉ ଛୁଆମାନେ କେନ୍ତା ଆକ୍ଟିଂ କରୁଛନ୍ ଯେ ଆପଣମାନେ ବି ଦେଖିବେ। ହଗୋ, ହଗୋ, ଶୁନ ତ ଗୋ। ଆଗୋ, ଆଗୋ, କାଁ ହେଲା ଗୋ? ଇଟା ଭ୍ୟାଲେଣ୍ଟାଇନ୍ ଡେ ସପ୍ତାହ ଚଲୁଛେ ନା, ହେଥିଲାଗି ତମର ଲାଗି ଗୁଲାପ ଫୁଲଟେ ନେଇକରି ଆଇଛେଁ, ପ୍ଲିଜ୍ ନିଅ ନ, ମନା ନା। ଏ ବୁଆ ଗୋ, ଇଟାର ଭି ମୁଡ଼େ ନି ସେ ଭ୍ୟାଲେଣ୍ଟାଇନ୍ ଡେ ର ନା ଭୂତ ସବାର ହେଲାନ। ରହ ବେଟା, ମଜା ଚଖଉଛେଁ। କାଣା ମନେ ମନେ ପୁଟପୁଟଉଛ ଗୋ? କିଛି ନା ପୁଟପୁଟାବାର ଗୋ, କିଛି ନା ପୁଟପୁଟାବାର। ଦିଅ, ଦିଅ, ଗୁଲାପ ଫୁଲ କେ ତୁମର ଦିଅ। ଇସ୍, ତମେ କେତେ ଭଲଟେ। ଏ ମା ଗୋ, ସତେ କାଁ ଗୋ? ତ ଠିକ୍ ଅଛେ, ମୁଇଁ ଯାଉଛେଁ ଏଥର। କାଲ୍ ଫେର୍ ଆବନି, କାଲ୍ ଫେର୍ ମିଲମା। ଠିକ୍ ଅଛେ, ବାଏ ବାଏ। ବୁଆ ରେ ବେଟା, ସେଟିଂ ହେଇଗଲା ରେ। ସେ ପାଉଡର ନ ଲଗେଇ ଜାଗା। चलो। क्या पीछे छुपा? पीछे छुपा के आना, पीछे छुपा के, हाँ। आगो, आगो बोल। ये तुम्हारा तो पीछे लाती है। हाँ, बोल, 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 आगे, आगे। आगे बोल। क्या लाए हो? क्या लाए हो बोलो? क्या लाए हो? दो, दो बोलो। Thank you बोल दे। Thank you. अब बाय बाय बोल। बाय बाय। बाय बाय। कल आना बोल। हाँ, चल, कैमरा सामने बोल, कैसे कैमरा सामने बोल, ऐसे बोल। कैमरा सामने बोल, इधर, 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 कैमरा इधर है। ମଜା ଆସିଗଲା। ମଜା ଆସିଗଲା। ଆଗୁ, ଆଗୁ, ଶୁନ ତ ଗୋ, ତୁମର ଲାଗି କାଣା ଗୁଟେ ଆନିଛେଁ। ଆଘ ନୁ ଗୁଗାଉଥିବ ନା ହୋ, ମୁଇଁ ନା ଅଟକିବି। ଆଗୁ, ଆଗୁ, ଶୁନ ତ ଗୋ। ଆଗୁ, ଆଗୁ, କାଁ ହେଲା ଗୋ? ତୁମର ଲାଗି କିଛି ଗୁଟେ ଆନିଛେଁ ଗୋ। କାଣା ଆନିଛ ଗୋ? କାଁ କରି ଗୋ? ଗୁଟେ ଭ୍ୟାଲେଣ୍ଟାଇନ୍ ଡେ ଚଲୁଛେ, ହେଥିଲାଗି ତୁମର ଗୁଲାପ ଫୁଲଟେ ଆନିଛେଁ, ପ୍ଲିଜ୍ ନିଅ ନ, ମନା ନା କର। ଗୁଟେ ଭ୍ୟାଲେଣ୍ଟାଇନ୍, ଭ୍ୟାଲେଣ୍ଟାଇନ୍ ସପ୍ତାହ କହ ନା। ଗୁଲାପ ଫୁଲ ପକଡ଼େ ନା, ପାପା ବନେ ଗୁଲାପ ଫୁଲ ପକଡ଼। हाँ, चल ठीक। हले। हाँ, तो बोलना ना, क्या लाए हो, वो बोल। हले, चलो। हाँ, नहीं हंसेंगे, चलो। मैं तुम्हारे लिए कुछ लाती हूँ। क्या? गुलाब। टाटा। टाटा। चल, कैमरा सामने बोल। अरे, अरे, मैं वो नहीं बोल। आँख वाला बोला, जैसे बता। मैं ये है, यस, मजे आ जावा। ते। ढेंक दे, ढेंक। ये है। ଆଜ୍ ତ କିସ୍ ଡେ ହେ, ହିରୋ ତ ଫସଲା ନ, ଦେଇଛେଁ, ତେଲ୍ ତୁଲା ଟିକେ ଲଗାସି, ଆଉ ଯିମି ଆଜ୍, ପାଉଡର ତେଲ୍ ତୁଲା ଟିକେ ମାଖି ପକାସି। ଆଜ୍ କିସ୍ ଡେ ମନାମି। ଯେନ୍ତା କରି ହଉ ଆଜ୍ ମଜା ଆସିବା ଫିର୍। बोलो, खत्म हो गया शूटिंग, हम लोग जा रहे हैं घर। बाय, हम लोग घर जा रहे हैं। हम लोग घर जा रहे हैं। हम लोग झूला उला झूल लिए। इन लोग ज्यादा मस्ती किए हैं आज। हाँ यार, झूले। दिखाए ना कैसे हम लोग झूलते थे। कल फिर थोड़ी आएंगे। ଓ ସାଙ୍ଗମାନେ, ଆଜିର ଲାଗି ଗଲା ଖତମ। ପିକନିକ ବି ଖତମ। ସୁଟିଂ ଖତମ ହେଇଗଲା। ଦେଖ, ବେଲ୍ ବୁଡ଼ି ଗଲାନ। 11 ବଜେନୁ ଆମେ ଆସିଛୁଁ, ଆଉ 6 ବଜଲାନ ନି, 6 ବଜି ଗଲାନ। କେତେ ମେହନତ କରବାର୍ ଲାଗି ପଡୁଛେ ଗୁଟେ ଭିଡିଓ ଲାଗି ଯେ ଆପଣମାନେ ଦେଖୁନ୍ ଏଦେ। ଆଉ ଏଥର ଆମେ ଏଇଟା ଯାଉଛୁଁ ଘରକେ ଆଜି। ଆଉ ଫେର୍ ବି ଗୁଟେ ଯୁଡ଼େ ସୁଟିଂ ବାକି ଅଛେ। ହଁ, ଫେର୍ ଆମା। ଆପଣମାନଙ୍କୁ ବତଉଛୁଁ, ଏ ସବୁ ମେହନତର ଫଲ୍ ଆପଣମାନେ ବଢ଼ିଆ କରି ଦେବେ, ଭଲସେ ଦେଖବେ ଭିଡିଓ ମାନଙ୍କୁ ଆଉ ସେୟାର କରୁଥିବେ। 2 ନମ୍ବର ଦିନର ଭିଡିଓ ସୁଟିଂ ତ ଯେତ୍କି ହେବାର ଥିଲା, ଅଧା ହେଇପାରଲା, ଅଧା ନାଇଁ ହେଇପାରଲା ସାଙ୍ଗମାନେ। ତ ଇଟା ଘରକେ ଆମେ ଯାଉଛୁ, ବେଲବୁଡ଼ା ହେଇଥିଲାନ। ତ ଇଟା ଝୁଲା କେଁକଡ଼ା ମାନେ ଥିଲା ଇଆଡ଼େ, ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ଆଉ 3 ନମ୍ବର ଦିନର ଭିଡିଓ ଟିକେ ଆପଣମାନଙ୍କୁ ଏଇ ଭିଡିଓରେ ଦେଖାମି। ତ ଦେଖୁନ୍, କେନ୍ତା ଲାଗୁଛି କହେବେ ଫିର୍ ସାଙ୍ଗମାନେ। ଇ ବାବୁ ଜେସି ରେ। ଭାରି ଶୀତ, ଭାରି ଶୀତ। ଇ ବାବୁରେ, କେତେ ଥଣ୍ଡା ରେ। ବନିଆନ ମାନକେ ଆସି କେରେ କି ନାଇଁ ରେ? ଗେଞ୍ଜି କେ, ଇ ବୁଆ ନାଇଁ ରେ, ବହୁତ ଥଣ୍ଡା ଲାଗୁଛେ ରେ। ठंडे ठंडे पानी से नहाना चाहिए। ଏତେ ଆଡ଼େ ଖାଉଥିଲେ ବି କିନି ଚୋର୍ ମାନେ ଯୋଉଟା ଖାଉଲେ ଦେବା ଖାଇଲେ ଭଲ ଲାଗ୍ସି ନି? ଭଲ ଲାଗୁଛି ନି? କାଣା ରେ ମା, ଏତେ ଜୋରସେ ଗନ୍ଧି ମଲାନ। ଛି, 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 ପୁରା ଢୋଲ ଢୋଲ ଲେଖା ଗନ୍ଧି ଯାଉଛି ରେ ମା ଗୋ। ଏ ମା, ପିଓ ଲୋ। କ୍ୟା କରବ, 3 ଦିନ ହେଲାନ ବାହାରକେ ନି। ଏ ମା, 3 ଦିନ ହେଲାନ ନି ହେଲେ ଲୋ। ଲାଗବାର ବି ନାଇଁ। ଏ ଭଗବାନ, 3 ଦିନ ବାସି କେନ୍ତା କରି ତୁଇ ଠହରେଇ କରି ରଖିଛୁ ଯେ ଭଗବାନକେ ଜଣା। କେନ୍ତା କରି କିଛି ନାଇଁ ଲାଗବା ଯେ ବୁଆ। ଛି, ହେଥିର୍ ଲାଗି ଗନ୍ଧି ମରୁଛେ ପୁରା ଢୋଲ ଢୋଲ ଲେଖେ। 3 ଦିନର ବାସି ନାଇଁ? 3 ଦିନର ବାସି। ଠିକ୍ କାମ ପାଇବା, ହେଁ? କିଛି କହିଲ? ନାଇଁ ନୁନି, ନାଇଁ, ନାଇଁ, ନାଇଁ। ତୁଇ ଖାଉଥା। ମୁଇଁ ତୋର୍ ଲାଗି ଗୁଟେ ଜିନିଷ୍ ନେଇକରି ଆସିଛେଁ, ହେଁ? ଇ 3 ଦିନର ବାସି ଉପାୟ। ଠିକ୍ ଅଛି? ଆଉ ସାଙ୍ଗମାନେ ଦେଖୁନ୍, ଇଟା ହଉଛେ ସେ ଡବା ଯେନ୍ରେ ଉଷୋ ଭରା ହେଇଥିଲା। ଆଉ ଇଥି ଉଷୋ ଆମେ ନାଇଁ ଭରିଥାଇ, ଛତୁଆ ଗୁଣା ଯେନ୍ ଆମର୍ ଓଡ଼ିଶାରେ କହେସନ୍, ଇଆଡ଼େ ରେଡି ଟୁ ଇଟ୍ କହେସନ୍ ସେଟାକେ। ତ ସେ ଗୁଣ୍ ଭରା ହେଇଥିଲା, ଛୁଆମାନେ ଖାଏସନ୍। ତ ଇଟା ସେ ଡବା ଏ। ଦେଖ ନୁନି, ତୋର୍ ଲାଗି କାଣା ଆନିଦେଇଛେଁ। କାଣା ଆନିଛେ ମୋର୍ ଲାଗି? ତୋର୍ 3 ଦିନର୍ ଯେନ୍ ବାସି ନାଇଁ ରହିଯାଇଛେ, ତାର୍ ଉଷୋ। ଆଶା କରୁଛେଁ ସାଙ୍ଗମାନେ, ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା କହିକରି। ଆଉ ଯେନ୍ ଅଧା ଭିଡିଓ ଅଛି କମେଡି ସୁଟିଂ, ଆପଣମାନଙ୍କୁ ମୁଇଁ ନେକ୍ସଟ ଭିଡିଓରେ ଦେଖାମି। ଇଥି ଯଦି ସବୁ ଭିଡିଓକେ ଡାଲି ଦେମି, ଅଧା ଘଣ୍ଟା ଉପରେ ହେଇଯିବା, ତ ଏତ୍କି ଆଉ ବସିକରି କିଏ ଦେଖବା, କାହାର ଏତ୍କି ଟାଇମ୍ ବି ନାଇଁ ଥାଏ, ଆଉ ନେଟ୍ ବି। ତ ସେଥିର୍ଲାଗି ସାଙ୍ଗମାନେ, ଆପଣମାନଙ୍କୁ ମୁଇଁ ଦୁସରା ଭିଡିଓରେ ଦେଖାମି। ଆଉ କେନ୍ତା ଲାଗଲା ଯେ କହେବେ କମେଡି ସୁଟିଂଟା। ଆଉ ମୂଲରୁ ସେ ଯେ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଏତ୍କି ମାତ୍ରାରେ ପ୍ୟାର ଦେବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଯେନ୍ମାନେ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖରେ ଥିବା ବେଲ୍ ଆଇକନ୍କେ ନିଶ୍ଚୟ ପ୍ରେସ୍ କରିବେ, ଆମର ଭିଡିଓର ନୂଆ ନୂଆ ନୋଟିଫିକେସନ୍ ଜଲ୍ଦି ସେ ଆପଣମାନଙ୍କର ପାଖେ ପହଞ୍ଚିଯିବା। ଆଉ ଏନ୍ତେ ହି ପ୍ୟାର ଓ ଆଶୀର୍ବାଦ ଆପଣମାନେ ସବୁଦିନେ ବନେଇ ରଖିଥିବେ। ଯଦି ଭଲ୍ ଲାଗଲା ଭିଡିଓ, ପ୍ଲିଜ୍ ଲାଇକ୍ ଗୁଟେ ସାଙ୍ଗେ କମେଣ୍ଟ ବି କରିବେ। ଆପଣମାନଙ୍କର କମେଣ୍ଟକେ ମୋର ଅପେକ୍ଷା ଥିସି। ତ ସାଙ୍ଗମାନେ, ଏବେ ମୁଇଁ ରହେଲି, ଫିର୍ ଭେଟମା ଆଉ ଗୋଟେ ଭିଡିଓରେ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।